ବିଲୁପ୍ତ ପ୍ରାୟ ବିଜୁ ଜନତା ଦଳ ନିକଟ ଅତୀତରେ ତାକର କର୍ମୀମାନକୁ ଜୁଟେଇ କରି ଚାଷୀ ସମ୍ମିଳନୀ, ଚାଷୀ ଗର୍ଜନ, ଚାଷୀର ଚିତ୍କାର ବୋଲିକରି ଗୁଟେ ଡ୍ରାମାଟିକ ମୋଡରେ ଗୁଟେ ନାଟକ ଚାଲିଥିଲା। ବରଗଡ଼ ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ନୁ ବିଜୁ ଜନତା ଦଳର ବଡ଼ ବଡ଼ ନେତା ନେତ୍ରୀ ମାନେ ଠୋଲ ହେଇକରି ଚାଷୀ ସମାବେଶର ନାଁ ଦେଲେ। ଯେନ୍ ଦଳ କି ନିଜ ପୈତୃକ ସମ୍ପତ୍ତି ଆଏ ବୋଲିକରି ମାନେ ବିଚାର କରିକରି ନବୀନ ପଟ୍ଟନାୟକଙ୍କର ବାପାଙ୍କର ନାମରେ ନାମିତ ହେଇଥିବା ସେହି ବିଜୁ ଜନତା ଦଳର ଗୁଟେ ବଡ଼ ଧରଣର ଡ୍ରାମା ଚାଷୀମାନଙ୍କର ନାଁରେ ସେନୁ ଦେଖବାର୍ କେ ମିଲଲା, ମୋର ପ୍ରିୟ ଦର୍ଶକ ବନ୍ଧୁ। ଆର୍ ସେଇ ଚାଷୀ ସମାବେଶରେ ସେଇ ବିଜୁ ଜନତା ଦଳର ଜଣେ ନେତ୍ରୀ କହୁଥିଲେ ଯେ ରାଜନୈତିକ କୌଣସି କଥା ଶିଖବାର ଅଛେ, ଟ୍ୟୁସନ କରବାର ଅଛେ ବେଲେ ନବୀନ ପଟ୍ଟନାୟକ ନୁ ଯ ଶିଖି ଆସବ। କେନ୍ତା କରି ରାଜ୍ୟକେ ଚଲା ଯାଏସି ଯଦି ଶିଖବାର ଅଛେ, ନବୀନ ପଟ୍ଟନାୟକ ନୁ ଶିଖି ଆସ। ଚାକରିଆ ମାନକୁ, ଅଫିସର ମାନକୁ, IAS, OAS ମାନକୁ କେନ୍ତା କରି ମ୍ୟାନେଜ କରାଯାଏସି ଶିଖବାର ଯଦି ଅଛେ, ନବୀନ ପଟ୍ଟନାୟକ ନୁ ଶିଖି ଆସ। ଯେନ୍ ଜିନିଷର ଅଭାବ ଅଛେ ଯାଇକରି ଶିଖି ଆସ। ଏଖାଇ ପତକା ମୁଇଁ ପଠେଇ ନଉଛେଁ, ତାକର କଥା ମୋର ବଖନାବାର ବି ନାଇନ, ମୋର ପ୍ରିୟ ଦର୍ଶକ ବନ୍ଧୁ। ଯେନ୍ ଆଜ୍ଞା ମାନେ ଆମର ଇ ଭିଡିଓକେ ଦେଖୁଛନ୍, ଦୟା କରି ଶେଷ ତକ୍ ଦେଖୁନ୍। ଫେସବୁକ୍ ପେଜରେ ଯଦି ଦେଖୁଛନ୍, ଆମର ପେଜକେ ଟିକେ ଫଲୋ କରୁନ୍, ଆର୍ ଭିଡିଓକେ ଲାଇକ୍, ସେୟାର ଆର୍ ସବସ୍କ୍ରାଇବ ଟେ କରବେ ବୋଲି ଆପଣ ମାନକୁ ମୋର ବିନୀତ ଅନୁରୋଧ ରହୁଛେ ଆଜ୍ଞା। ଯେନ୍ ବିଜୁ ଜନତା ଦଳ 24 ବର୍ଷର ନିରଙ୍କୁଶ ଶାସନ କ୍ଷମତାରେ ରହେଲା ପରେ ଆଜ୍ କୁର୍ଚିକେ ଝୁରି ଝୁରି କୌଣସି ପ୍ରକାରର ହାତରେ ତାଙ୍କର ଯେନ୍ ଜାଗାରେ ମୁଦ୍ଦା ନାଇନ, କୌଣସି ପ୍ରକାରର ତାକର ବାନ୍ଧିବାର ବିଛିନବାର କୌଣସି ପ୍ରକାରର ଖୁଇଟେ ନାଇଁ ପାଇ ପାରଲେ, ଶେଷକେ ଦଳୀୟ ତାକର ଗୁଟେ ମିଟିଂ ଡାକି କରି ଚାଷୀ ସମାବେଶର ଆଲ ଦେଲେ। ଇମାନେ ଝୁରୁଛନ୍ ଆଜ୍ଞା, କୁର୍ଚିକେ ଝୁରୁଛନ୍, ସତ୍ତାକେ ଝୁରୁଛନ୍। 24 ବରଷ ଗୁଟେ ଖେମଖିଆଲି ବିଷୟ ନୁହେସେ। ସେହି ଜାଗାରେ ଏଇ ତଥ୍ୟ ଯେହେତୁ ପଡ଼ିଛେ, ଓଡ଼ିଶାବାସୀ ଗୁଟେ କଣ୍ଠରେ 4.5 କୋଟି ଓଡ଼ିଆ ଆଜକା ଇଟା ଆବାଜ ସାରିଛନ୍। ମହେଶ ପଣାର ମୋହନ ଆର୍ କହୁଛନ୍ ଆଜ୍ଞା, ଦିନର ଦୁଇପହରେ କେନ୍ତା କରି ଥାନା ଭଙ୍ଗା ଯାଏସି, ନବୀନ ପଟ୍ଟନାୟକ ନୁ ଟ୍ୟୁସନ ନେଇକରି ଆସ। ଶାସକ ଦଳ ଅର୍ଥ ବଳ ଲଗେଇ କରି କେନ୍ତା କରି ପାଞ୍ଚ ପାଞ୍ଚ ଥର ଇଲେକ୍ସନ ଜିତା ଯାଏସି, ନବୀନ ପଟ୍ଟନାୟକ ନୁ ପଚରେଇ ଆସ। କେନ୍ତା କରି ଖଣି ଖାଦାନକେ ଲୁଟ କରାଯାଏସି, ନବୀନ ପଟ୍ଟନାୟକ ବହୁତ ଚତୁରତାର ସହିତ ଶିଖାଇ ନେବେ ଆପଣମାନଙ୍କୁ। କେନ୍ତା କରି ନାରୀ ନିର୍ଯାତନା ଦିଆଯାଏସି, କୁଟକୁଟା କରି ହାନି କରି ମମିତା ମେହେର ବାଗିର ଟୁକେଲ, ରୁଚିକା, ବେବିନା, ପିହୁ ବାଗିର ଲୋକକୁ କେନ୍ତା କରି ମର୍ଡର କରି କରି ପୋଲିସକେ ନିଜର କବଲରେ ସରକାରୀ ଦପ୍ତରର ଗୁଟେ କର୍ମଚାରୀ ହିସାବେ ଠୋଲ କରି କରି ଘଟଣାକେ ଚପେଇ ଦିଆଯାଏସି, ନବୀନ ପଟ୍ଟନାୟକ ନୁ ଶିଖି ଆସ। କେନ୍ତା କରି ସରକାରୀ ଜଙ୍ଗଲ ଜମି ହଉ, ଗୋଚର ହଉ, ଗ୍ରାମ୍ୟ ଜଙ୍ଗଲ ହଉ, ନେତା ମନ୍ତ୍ରୀ ମାନେ କେନ୍ତା କରି ନିଜର କବଜାକେ ନେଇକରି ସେନୁ ନିଜର ଫାର୍ମ ହାଉସ ନିର୍ମାଣ କରି ପାରସନ୍, ସେଟା ବି ନବୀନ ପଟ୍ଟନାୟକ ନୁ ଶିଖି ଆସ। କେନ୍ତା କରି ଚତୁରତାର ସହିତ ଇଲେକ୍ସନ ଜିତା ଯାଏସି, ଅନ୍ୟ ଦଳର ଲୋକମାନେ ନମିନେସନ ଫିଲଅପ କରି ଆଇଲେ କେନ୍ ପ୍ରକାରେ ବ୍ଲକ ମାନକୁ ପିଟା ଯାଏସି, କେନ୍ତା କରି ଗୋରୁ ବେପାର ଅତି ଚତୁରତାର ସହିତ କରାଯାଏସି, ଦୁସରା ଲୋକକୁ କର ବୋଲିକରି ନିଜର ନିକେ ଫଣ୍ଡିଂ କରାଯାଏସି, ସେଟା ବି ନବୀନ ପଟ୍ଟନାୟକ ନୁ ଶିଖି ଆସ। କେନ୍ତା କରି ବାଏଲ ମାଫିଆ କାମ କରାଯାଏସି, କେନ୍ତା କରି ଖଣି ଖାଦାନ ଲୁଣ୍ଠନ କରାଯାଏସି, କେନ୍ତା କରି ପାଣି ପବନକେ ଲୁଣ୍ଠନ କରି କରି ନିଜର ବ୍ୟକ୍ତିଗତ ସମ୍ପତ୍ତି, ନିଜର ବ୍ୟକ୍ତିଗତ ତେଜରି ଭରା ଯାଇ ପାରସି, ନବୀନ ପଟ୍ଟନାୟକ ନୁ ଶିଖି ଆସ। ଲାଜ ସରମ ବଲବାରଟା ତ ପୁଡ଼େଇ ଖାଏଲନ। ସିଧା ସଳଖ ଆପଣମାନେ ଗଣତନ୍ତ୍ରକେ ଅପମାନ କରୁଛନ୍। ଆର୍ ସେହି ଜାଗାରେ ପ୍ରସନ୍ନ ବାବୁଙ୍କର ଜଣେ ଅନୁଭବୀ ନେତା, ପୁରୁଣା ଲୋକ, ସେ କହୁଛନ୍ ଯେ ନୂଆ ନୂଆ ସରକାରଟା ଅର୍ଥନୈତିକ ବ୍ୟବସ୍ଥା ଚଲେଇ ନାଇଁ ପାରବାର୍। ଆପଣମାନେ ଭାଷା ଶିଖଉଛନ୍, ଭାଷାର ଶାଳୀନତା ଶିଖଉଛନ୍, ରଜା ଗଜା ଘରର ଲୋକ, SP DSP କେ ଘରକେ ଡାକି କରି ପିଟଲା ଲୋକ, ମୋର୍ ସାମନାରେ ଜଣେ ଡାକ୍ତରକେ ପିଟିଥିବାର ଲୋକ, ଆଚାର୍ଯ୍ୟ ପରିବାର, ଆଜ୍ ଆପଣ ଭାଷାର ଶାଳୀନତା ଶିଖଉଛନ୍। କୁର୍ଚିକେ ଲୋଭ ଲାଗୁଛେ, ଯଦି ଆପଣମାନେ ଭଲ୍ ଶାସନ ଦେଇଥିତେ 24 ବରଷ ତକ୍, ଇ ଓଡ଼ିଶାବାସୀ ଆପଣଙ୍କୁ ଦେଖୁଛନ୍, ଯେନ୍ ସମ୍ୟକ୍‌କେ ପ୍ରତ୍ୟାଖ୍ୟାନ କଲେ, ଆପଣମାନେ ଜନମତର ବିରୋଧ କାଏଁ କରୁଛନ୍ ଆଜ୍ଞା? ଜନମତକେ କାଏଁ କରି ଆପଣ ସ୍ୱୀକାର ନାଇଁ କରବା? ସେ କୁର୍ଚିଟା, ଆପଣଙ୍କର ରାଜନୀତିଟା ସବୁଦିନର ପଟା ପାଇଥିଲେ କା ଆପଣମାନେ କି ହେଇ ରାଜନୀତି? ନବୀନ ପଟ୍ଟନାୟକର ପିତୃ ଅର୍ଜିତ ସମ୍ପତ୍ତି ଏକା ଓଡ଼ିଶାଟା? ଓଡ଼ିଶାରେ ଶାସନ କରମୁ ବୋଲି ଆପଣମାନେ ପଟା ପାଇଥିଲେ କେ? ପ୍ରତ୍ୟାଖ୍ୟାନ କରିଛନ୍ ଜନତା ରୂପୀ ଜନାର୍ଦ୍ଦନ ଆପଣମାନଙ୍କୁ, ଜନମତକେ। ଗଣତନ୍ତ୍ରରେ ସର୍ବୋପରି ସର୍ବମାନ୍ୟତା ଦିଆଯାଏସି। ଇ ଚାଷୀ ସମାବେଶର ଆଳରେ ଆପଣମାନେ ଯେନ୍ ପ୍ରକାରର କର୍ତ୍ତବ୍ୟ କରୁଛନ୍, ଯେନ୍ ପ୍ରକାର ବାଣୀ ମାନେ ରଖୁଛନ୍, ଏଟା କେତେବେଲେ ଗଣତନ୍ତ୍ର ଲାଗି ଶୁଭଙ୍କର ନାଇଁ ହେଇପାରେ। ମୋର ପ୍ରିୟ ଦର୍ଶକ ବନ୍ଧୁ, ସୋର କରିନୁନ୍ ଅତୀତକେ, ନିଜର ଦାଦାଗିରି ଶାସନକେ ଟିକେ ସୋର କରୁନ୍। ଇ ଦାଦାଗିରି ଲାଗି ବୋଲି ଆଜକା ବିଜୁ ଜନତା ଦଲ ଖପି ଯାଇଛେ, ଇଟା ନିରାଟ ସତ୍ୟତା। ଆପଣଙ୍କର ଭଲ୍ ଶାସନ ଦେଖିକରି ଲୋକ ଭୋଟ ଦଉଥିଲେ, ନବୀନ ପଟ୍ଟନାୟକର ସ୍ୱଚ୍ଛ ନିର୍ମଳ ଭାବମୂର୍ତ୍ତି ଦେଖିକରି ଭୋଟ ଦଉଥିଲେ। ଶେଷକେ ନବୀନ ପଟ୍ଟନାୟକ କିଛି ଜାନି ନାଇଁ ପାରଲେ, ବିଜୁ ଜନତା ଦଲ ବିକ୍ରି ହେଇଗଲା ପାଣ୍ଡିଆନ ବାବୁନୁ। ସେହି ଦଲକେ ଯେତେବେଲକେ ସୁପ୍ରିମୋ ଜାନି ନାଇଁ ପାରଲେ, ଦାଦାଗିରି, ଗୁଣ୍ଡାଗର୍ଦି, ବସ୍ତି ଅସୁଲି, ଇ ପ୍ରକାର କରି କରି ଜନତା ରୂପୀ ଜନାର୍ଦ୍ଦନ ଆପଣମାନଙ୍କୁ ପ୍ରତ୍ୟାଖ୍ୟାନ କଲେ। ଆର୍ ଯେନ୍ ଜାଗାରେ ଗଣତନ୍ତ୍ରରେ ଜନତା ପ୍ରତ୍ୟାଖ୍ୟାନ କରିଛନ୍ ମାନେ, ଆପଣମାନେ ଓଡ଼ିଶାରୁ ବହିଷ୍କୃତ ହେବାରକେ ପଡଲା। ଆର୍ ନିଜ କଳା କର୍ମ ନିଜେ ଭୋଗେ ନର, ଏଡ଼ି ନ ପାରେ ତା ଜଗତ ଈଶ୍ୱର। ନିଜର କଳା କର୍ମ ଭୋଗବାର ଲାଗିଲେ ଏଡ଼ି ହେଇଯାଉନ୍ ଆଜ୍ଞା। ନସେଡ଼ି ଗଞ୍ଜେଡ଼ି ମାନଙ୍କର ଦଲ ଆପଣଙ୍କର ଦଲ, ଆର୍ କେହି ନେତା ନାଇଁ ପାଇଲ, ଶେଷକେ ନସେଡ଼ି ଗଞ୍ଜେଡ଼ି ଲୋକକୁ ଆପଣମାନେ ପ୍ରେସିଡେଣ୍ଟ କରିଛନ୍ ଯେ ସିନିୟର ଭାଇସ୍ ପ୍ରେସିଡେଣ୍ଟ। ଆର୍ ଦଳ ବିଜୁ ଜନତା ଦଳରେ ଆର୍ ଲୋକ ନାଇଁନ ଆଜ୍ଞା। ବନ୍ଦ କଥା କହୁନ୍ କହୁନ୍ ଗୁଲି ଫୁଟାବାର ଲୋକ, ନମିନେସନ ଫିଲଅପ କରି ଗଲା ବେଲକେ ଏସପି ଡିଏସପିକେ ଗନ୍ ଖୁତାବାର ଲୋକ, ହେଟା ବି ଶିଖବ ବେଲେ ନବୀନ ପଟ୍ଟନାୟକନୁ ଭଲ କରି ଶିଖି ଆସ। ପୋଲିସକେ ଲଗେଇ କରି ଇଲେକସନ କଲ, ଶାସନ ଇଲେକସନ କେନ୍ତା ଜିତା ଯାଏସି, ସେଟା ବି ନବୀନ ପଟ୍ଟନାୟକନୁ ଶିଖି କରି ଆସ। ଓଡ଼ିଶାରେ ଶାସନ କରି କରି 24 ବରଷ ତକ୍ ଯେ ଓଡ଼ିଆ କହି ନାଇଁ ପାରଲା, ଓଡ଼ିଆର ଭାବାବେଗକେ ସେ କାଣା ବୁଝି ପାରବା? ଲୋକ ଶେଷକେ ବୁଝି ପାରଲେ ଆର୍ ପରିବର୍ତ୍ତନ କରିଛନ୍ ଆଜ୍ଞା। ଇଟା ଜଣେ ଦୁଇ ପଟର ପରିବର୍ତ୍ତନ ନୁହେଁ ସେ। ଆପଣମାନଙ୍କର କୁକର୍ମ, କଳାକର୍ମ, ଗୁଣ୍ଡାଗର୍ଦି, ଦାଦାଗିରି, ଇ ପ୍ରକାର ଅତ୍ୟାଚାରରେ ଓଡ଼ିଶାର ଲୋକ ତ୍ରସ୍ତ ହେଇକରି ଆପଣମାନକୁ ଆଜ୍ ପରିବର୍ତ୍ତନ କରିଛନ୍। ଚାଷୀର କୁମ୍ଭୀର କାନ୍ଦଣା ବିଜୁ ଜନତା ଦଲକେ କମ ସେ କମ ନାଇଁ ଫବେ। 4.5 କୋଟି ଓଡ଼ିଆର ଯାହାକେ ଆପଣ ମଉଡମଣି ବୋଲଛନ୍, ବିଜେଡି ସୁପ୍ରିମୋ ଏ ବୋଲୁଛନ୍, ସେଇ ପ୍ରକାରର 24 ବର୍ଷର ମୁଖ୍ୟମନ୍ତ୍ରୀ ଆସିକରି ସହେଲାର ବୀରଭୂମିରେ ହେଇ ଚାଷୀକେ 100 ଟଙ୍କାର ବୋନସ ପଇସା ଦେମୁ ବୋଲିକରି ମଝା ସଭାନୁ ଅସତ୍ କହେଲେ, ଲଗେଇ ଗଲେ। ସେ ପାର୍ଟି ଆଜକା କହୁଛେ ମୁଡ ଉଠେଇ କରି ଯେ ଚାଷୀର କଥା ତମେ ଉଠାବ, ଯେ ଯେନ୍ ଚାଷୀର ଲାଗି 100ଟା ଟଙ୍କାର ତମେ ଆଜକା ବୋନସ ଘୋଷଣା କରି କରି ଦେଇ ନାଇଁ ପାରି, ଆଜ୍ ସେ ଚାଷୀର ଲାଗି ତମକୁ ଫାଟୁଛେ, ଦରଦ ହଉଛେ। ଆପଣମାନେ 24 ବର୍ଷର ଶାସନ କଲା ପରେ କେତେଟା ଜାଗାରେ ଶୀତଳ ଭଣ୍ଡାର ଖୋଲିଛନ୍ ଆଜ୍ଞା? କେତେଟା ବ୍ଲକରେ? ଗୁଟେ ଯୁଡ଼େର ଉଦାହରଣ ଦେଖ। ଚାଷୀର ଲାଗି କିଛି ନାଇଁ କରି ନିଜର ପକେଟ ତେଜରି ଗରମ କରିଛନ୍ ସବ୍ କରୋଡ଼ପତି, ଅରବପତି ଆପଣମାନେ ସବୁ ଏମଏଲଏ ମାନେ ଆଜ୍ଞା। କେନ୍ସି ଗରିବ ଏମଏଲଏ ଗୁଟେକେ ଆପଣ ଦେଖୁନ୍। ଦର୍ଜନ ଦର୍ଜନ କେସ୍ ଥିଲା ବାଲା ଆପଣଙ୍କର ନେତା ମାନେ ଅଛନ୍, ବଦନାମ ହେଲେ, ଗୁଣ୍ଡାଗର୍ଦି ଲାଗି ଲୋକ ତ୍ରସ୍ତ ହେଇକରି ଆପଣଙ୍କର ବିରୋଧରେ ଜନମତ ଗଲା। ଆଜ୍ ସେ ଜନମତକେ ସ୍ୱୀକାର କରି କରି କମ ସେ କମ ବାଟ ଚାଲବେ। ଭଗବାନ ଆପଣମାନଙ୍କର ହୃଦୟ ଭିତରେ ସଦ୍ବୁଦ୍ଧି ଦେବେ ବୋଲି ଆଶା ମୁଇଁ ରଖୁଛେଁ। ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ କୋଶଲ।